ସମସ୍ତଙ୍କୁ ମୋର୍ ଜୁହାର୍, ଜୟ ମା ସମଲେଇ, ଜୟ କୋଶଲ। ଇଟା ଆମେ ପହଞ୍ଚି ଯାଇଥିଲୁ ବରିକେଲକେ। କାଁ କରି ବେଲେ ଆଜି ଅଛେ ଆମର୍ କୁନା ଦାର ତାଙ୍କର୍ ଝିର ଭାତ୍ ଖୁଆ, ଯେନ୍ଟା କି ମୋର୍ ଭାଞ୍ଜି ଅଂଶିକାର ଭାତ୍ ଖୁଆ। ତ ଆମେ ଯାଉନ୍ ସାର୍ ଇଟା ନିନିକେ ଭାତ୍ ଖୁଅଉଥିଲେ। କାଁ କରି ବେଲେ ଆମର୍ ଯିବାର୍ 11-12 ବାଜି ଯାଇଥିଲାନ, ଆରୁ ଇ ଟାଇମ୍କେ ଇଟା ଭାତ୍ ଖୁଅଉଥିଲେ। ତ ଦେଖମା ଆଜିର ବ୍ଲଗ୍ରେ କି କେନ୍ତା କରି ନିନିର ଭାତ୍ ଖୁଆ ହେବା। ଆଉ ସନ୍ଧ୍ୟାରେ ଆମର୍ ପ୍ରୋଗ୍ରାମ୍ ବି ଅଛେ ବରିକେରେ, ତ ସେ ଜିନିଷଟା କେନ୍ତା କରି ହେବା ଯେ ଆପଣମାନେ ଇ ବ୍ଲଗ୍ ମାଧ୍ୟମରେ ଦେଖିପାରବେ। ତ ଚାଲୁନ୍, ଆଜିର ବ୍ଲଗ୍କେ ଷ୍ଟାର୍ଟ କର୍ମା। ତୁମ୍ ବୋଲା ରେ। ଦେଖ। ଏ ବାର ଖୁଏଇ ନେ ସରିବା। ଚଟେଇ ନେ ଟିକେ ଖାଲି। ଚଣ୍ଡୀ master group. Chandi master group. Chandi master group. Chandi master group. ଇଟା ଆମର୍ ନିନିର ତାଙ୍କର୍ ଦାଦା ଭାତ୍ ଖୁଅଉଛନ୍, ତାଙ୍କର୍ ଅଜା ହୋ। ଅଜା ଏ ହେଟା। ଆରେ ଗେ, ନିନି। ପେଜଲ। ପେଜଲ। ଲାଜା ହେଇଗଲା ଏଟା। ହେଟା କେତେ ଗରମ ଲାଗୁଥିଲା ଜାନିଛ? ହେ ପଙ୍ଖା ନି କିନି। तुई कौन है तू? मैं उसकी नाना हूँ। कहाँ कहाँ से आ जाते हैं? हम अच्छे अच्छे लोग हैं, हम इसी जगह आते हैं। ଭଞ୍ଜା। ହେ, ହେ, ହାଇ କର ତ। ହାଇ କର ତ, ହାଇ କର ତ, ହାଇ, ହାଇ। ହାଇ କର। ଭିଡିଓ ଥିନ ଆସବା, ହାଇ କର। ସାଇନୋ। ଏ, ଏଟା। ସୋ, ଇଟା ଆମେ ପଲେଇ ଆସ୍ଲୁ ଯେନ୍ ଠାନେ ଭୋଜି ଦିଆ ହଉଛେ ସେ ଜାଗାକେ। ଆରୁ ଏଜ୍ ସଖାଲୁ ହିଁ ମତେ ଭଲ୍ ନାଇଁ ଲାଗୁଥାଇ, ପ୍ରୋଗ୍ରାମ୍ ଆସ୍ବାର୍ ଇଚ୍ଛା ନାଇଁ ଥାଇ, ଲେକିନ୍ ବାଧ୍ୟ ଆସ୍ଲି। କାଁ କରି ବେଲେ ଭାଞ୍ଜିର ଭାତ୍ ଖୁଆ ଏ, ଏନ୍ତା ମଉକା ମୁଇଁ ଦୁବାରା ନାଇଁ ପାଏଁ ବୋଲିକରି ଭଲ୍ ନାଇଁ ଲାଗୁଥିଲେ ବି ମୁଇଁ ପଲେଇ ଆସ୍ଲି ଇଟା। ତ ଇନୁ ଆମେ ଇଟା ଠିଆ ହେଇଥିଲୁ, ବାକି ଲୋକ୍ ସମସ୍ତେ ଇଟା ଖାଉଥିଲେ, ମାନେ ଚାପେ ସରଲେ ଆମେ ଖାଏମୁ ବୋଲି ଆମେ ଟାକିଥିଲୁ ଟିକେ। ତାରପରେ ଇଆଡ଼େ ମା ଘରେ ବି, ମା ଘରେ ଆଉ ବୋହୁ ଘରେ ସମସ୍ତେ ଇଟା ଖାଉଥିଲେ, ତ ମୁଇଁ ତାକର୍ ନିକେ ଭିଡ଼ିଓ କରିଥିଲି। ସାଇନା ବି ଆଗ ଖାଇ ନେଲାନ। ଆରୁ କାଣା କାଣା ଡିଶ୍ ହେଇଛେ ଆପଣମାନେ ତ ଦେଖିପାରବେ। ଆଉ ବହୁତ ଲୋକ୍ ଜମିଥିଲେ, ଗାଁଟା ବି ଆରୁ ଅନ୍ୟ ଗାଁନୁ ବି ତାକର୍ ଲାଗେଲେସର୍ ବହୁତଟେ ଆସିଥିଲେ। ଆଉ କାଁ କର୍ମା, ସନ୍ଧ୍ୟା ହେଲା କି ସମସ୍ତେ ପଲାଲେ, ସମସ୍ତେ ରହିଥିଲେ ଆହୁରି ଖୁସ୍ ଲାଗିଥିତା। ତାରପରେ ମୁଇଁ ଖାଇ ଆସିଲି, ଲେକିନ୍ ପହେଲା ଖାଇଲି କି ମତେ କେନ୍ତା ଗୁଟେ ଲାଗିଗଲା, ତ ମୁଇଁ ଆଉ କାଁ କରି ବେଲେ ମୁଡ୍ କିନ୍ଦରୁଥିଲା ଆର୍ ବାନ୍ତି ବାନ୍ତି ଲାଗୁଥିଲା, ସେଥିର୍ ଲାଗି। ଆଉ ଇଟା ଦେଖିପାରୁଥିବେ, ତାରପରେ ଭାଞ୍ଜି ସାଙ୍ଗେ ଆମେ ଟିକେ ଫଟୋ ଭିଡ଼ିଓ ନେଲୁ ଆଉ ଗୁଟେ ରିଲ୍ ବି ବନେଇଛୁଁ, ସେଟା ୟୁଟ୍ୟୁବରେ ବହୁତ ଜଲଦି ଅପଲୋଡ୍ ହେବା। ଏ ସାବରିଆ, ସାବରିଆ। I love you. Bye କରୁଛେ ଦେଖ ହାତ। ଏ, ମୋର୍ ବାପାକେ ଦେଖା ମତେ ଟିକେ। ବାପା କେନ୍ ବାପା ବେବି? ଇଟା ତୋର୍ ବାପା ଦେଖ। ହାୟ ବାପା। ହାୟ ବାପା। ମୋର୍ ବାପା। ହେଲା। ତ ଏଇଟା ମୋର୍ ଭାଞ୍ଜିର କେତେଟେ କାଣା ପାଇଛନ୍, ଏଇଟା କାଣା ପାଇଛନ୍ ଦେଖ। ଆର୍ ଇଆଡ଼େ ଏଇଟା ସବୁ ଗିଫ୍ଟ ମାନେ ଅଛେ, ଆର୍ ଏଇଟା ସବୁ ଡ୍ରେସ୍ ହେ। ଇହାଦେ ଦେଖମା ଗୁଟେ ଗୁଟେ କରି ଡ୍ରେସ୍ ମାନେ। ଏଇଟା ମୁଇଁ ଦେଇଛେ, ମୋରଟା ମୁଇଁ ନାଇଁ ଦେଖେ। ଆଉ ଏଇଟା ଗୋଟେ ଭଲ୍ ଦିଶୁଛେ। ସବୁ ଡ୍ରେସ୍ ହେ। ସବୁ ଭିତରେ ଅଛି। ଖୁଲି ନ। ଅନବକ୍ସିଂ କରା ହଉଛି। ୟାହୁ, ୟାହୁ। ମତେ ବବି ଭାବି ଦେ। ମତେ ବବି ଭାବି ଦେ। ଆର୍ ଦେଖ, ଏଇଟା ସାରି ଡ୍ରେସ୍। ଏଇଟା ନାଇଁ ଫାଡୁ, ଯେନ୍ଟା କି ନି ଚଉତା ହେଇଛେ, ଚଉତା ହେଇକରି ଥୁଇନେମା। ଖାଲି ଯେନ୍ଟା ଜରି ମାନେ ଅଲଗାବାର କଥା ଅଲଗେନୁ। ଏଇଟା ପ୍ୟାକେଜିଂ ଅଛି। ଏଇଟା ପ୍ୟାକେଜିଂ ଥାଉ ଏଇଟା। ଅନ୍ଧାର ନାଇଁ ଗୋ। ମୋର୍ ଡ୍ରେସ୍ ବି ମୁଇଁ ଟିକେ ଦେଖେଇ ନେସି। ଏ ମୋର୍ ଫଟୋ ଫ୍ରେମ୍ ଦେଖା ରେ, କୁନିଆ। ଏ ବେବି, ମୋର୍ ଫଟୋ ଫ୍ରେମ୍ ଟିକେ ଦେଖ। ଇଟା ଇଆଡ଼େ କିନି ଗିଫ୍ଟ ମାନେ ଅଛେ। ଇଟା ଜୟଦା ଦେଇଛନ୍ ଗିଫ୍ଟ। ଇଟା ଅନବକ୍ସିଂ ନୁହେଁ କରା ହୁଏ, ତ ପଛେ ଅନବକ୍ସିଂ କରା ହେବା। ଇଟା ଆମର୍ ପିଙ୍କୁ ଆଜ୍ଞା ଦେଇଛନ୍ ଫଟୋ ଫ୍ରେମ୍। ଦେଇଛନ୍ ଆଉ ଇଟା ବି ସବୁ ଗିଫ୍ଟ ମାନେ ଅଛେ। ଗିଫ୍ଟ। ଓ ମାଇ ଗଡ୍, ଇଟା ପଇସା ଅଛେ, ଇଟା ଥୁଇ। ଏକ୍ସପିରିଏନ୍ସ ଅଛେ। ଇଟା ଏଥିରେ ତ। ଇଏ ଥିଲା ଏଠି। ହଁ, ହେଥିରେ ମେନ୍ ଜିନିଷ ଅଛି ରେ। ହେଥିରେ ମେନ୍ ଜିନିଷ ଅଛି ଏଇଟା। ଏ ଦେଖ, ପାପା ପ୍ୟାମ୍ପର୍ସ, ଇଟା ବଢ଼ିଆ ଜିନିଷଟେ। ମେନି ପପେନ୍। ପ୍ୟାମ୍ପର୍ସ ଦେଲେ ଠିକ୍। ହେଥିରେ ପ୍ୟାମ୍ପର୍ସ ଅଛି। ଆରୁ ଇଟା ସବୁ ଗିଫ୍ଟ ମାନେ ଅଛି ୟାର। ଯାହାଟା ନାଇଁ ବାହାର କରି ପାରିଲୁ, ସରି ଟୁ। ଏ ମୋଟା ହେନୁ ଅଛି, ଦେଖ, ଏ ଲାଲଟା, ଲାଲଟା। ଇଚ୍, ये कितना क्यूट है, ये कितना क्यूट है। ଖାଇ ଦେ, ଖାଇ ନ। ଇଟା ଆମର୍ ମୋର୍ ଆଡ଼ୁ। ଇଟା ପାୟଲ, ଆମର୍ ପାୟଲର ତରଫରୁ। ଯେନ୍ଟା ଗିଫ୍ଟ ମାନେ ନି, ରହ ଟିକେ ରହ। ଯେନ୍ଟା ଗିଫ୍ଟ ମାନେ ନି, ସେଟା ପଛେ ଅନବକ୍ସିଂ କରାହେବା, ସେଟା ଦେଖାହେବା। ଆଉ ଯେନ୍ଟା ବାହାରିଆ ଜରିନୁ ରଖାହେଇଛି, ସେଟା ବାହାର କରି କରି ଦେଖେଇନେଲି। ଆମର୍ ଜମାନା ନାଇଁ ଖେଲିବା। ସୋ, ତାରପରେ ମତେ ଟିକେ ବେଶୀ ଖରାପ ଲାଗଲା, ତ ଇଟା ଭାଉଜ ଘର ତାକର୍ ଲାଗେଲେସର୍ ଘର୍। ଆମେ ଇନକେ ପଲେଇ ଆସ୍ଲୁ, ଆଉ ମୋର୍ ଦେହେ ପୁରା ବହୁତ ଖରାପ ଥିଲା। ଆପଣମାନେ ମୋର୍ ମୁହଁ କାନ୍ ଦେଖିକରି ଜାନବେ ମୁଇଁ କେନ୍ତା ଦିଶି ଯାଉଥିଲି ପୁରା ଇ ଦିନ। ଆଉ ଭଲ୍ ନାଇଁ ଲାଗୁଥାଇ, ଭିଡ଼ିଓ ବନାବାର୍ ଇଚ୍ଛା ବି ନାଇଁ ଥାଇ, ଲେକିନ୍ ଗୁଟେ ଇଟା ସ୍ମୃତି ତେ ରହେବା ବୋଲିକରି ମୁଇଁ ବନାଲି। ଆଉ ଇଆଡ଼େ ଇଟା ଭଞ୍ଜା ତାର୍ ଚାଲିଛେ, ଲାଡ଼ ଗେଲ ଦାଦା ସାଙ୍ଗେ। ଇସ୍, ଇସ୍। ଭଲ୍ ଲାଗୁଛେ ଥଣ୍ଡା ଥଣ୍ଡା। ଏ ଦେ, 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 ଦେ। ହାଇ କରୁନ। ହାଏ। ହାଏ। ହାଏ, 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 ହାଏ। ହାଏ। ସୋ ଯାହାର୍ ଘରକେ ଆମେ ଯାଇଥିଲୁ, ତାକର୍ ଘରେ ତ ଆମକୁ ବହୁତଟେ ଚର୍ଚ୍ଚା କଲେ। ଆଉ ସେନୁ ଖାନା ପିନା କରିକିନା ଟିକେ ରେଷ୍ଟ ନେଲୁ, ବନେ ଘାଏ ତକ୍ ଶୁଇଲୁ, ଯେନ୍ତା 5 ବାଜଲା କି ଫେର୍ ବବି ଘର ଘରକେ ଆସ୍ଲୁ। इसको बोलते हैं काम। देखो, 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 बच्चे के पापा कैसे आ रहे हैं। କୁନା ଦାକେ ଦେଖ, କାମ କରୁଛନ୍। ଆର୍ ଇଆଡ଼େ ଇଟା ଆମର୍ ଷ୍ଟେଜ୍, ସରି, ଷ୍ଟେଜ୍ ବନା ହଉଛେ। ସୋ ସନ୍ଧ୍ୟାରେ ଇଟା ଆମେ ଗାଧି ଗୁଧା କିନା ଫ୍ରେଶ୍ ହେଇକିନା ଆସ୍ଲୁ ଆର୍ ପେଣ୍ଟିଂ ହେଲୁ। ଆଉ ଇଟା ଏ ମୋର୍ ଫାଇନାଲ୍ ଲୁକ୍। ଏସ୍ ଟିକେ ଶାଗର୍ ବେନି ହେଇଛେ। ସୋ ଇଟା ଆମେ ଗୁଟେ ଡାନ୍ସ କରି ସାରଲୁ, ଆଉ ଇଆଡ଼େ ଆମର୍ ପିଣ୍ଟୁ ଆଜ୍ଞା ବି ପଲେଇ ଆସିଥିଲେନ। ପ୍ରୋଗ୍ରାମ୍ ଷ୍ଟାର୍ଟ ନାଇଁ ହେଇଥି ଆର୍ ରହିଥିଲେନ। ଆଉ ଇ ଦୁହେ ଇଟା ତତରୁ ରିଲ୍ ବନାଲେ, ତ ମୁଇଁ ଇଟା ତାକର୍ ଭିଡ଼ିଓ ବନଉଥିଲି। ତ ଦେଖିପାରବେ କେନ୍ତା ରିଲ୍ ବନଉଛନ୍ ଯେ, ମାନେ ରିଲ୍ଟା ଯଦି ପିଙ୍କି ଅପଲୋଡ୍ କରିଦେବା ବେଲେ ଆପଣମାନେ ଇନଷ୍ଟାରେ ଦେଖି ପକାବେ। ଆଉ ଇଟା ଥିଲା ତାର୍ ବ୍ୟାକଗ୍ରାଉଣ୍ଡର ସିନ୍। ତାରପରେ ଗଲୁ ଆମେ ଖାଇ, ଆମର୍ ପ୍ରୋଗ୍ରାମ୍ ସରିଥିଲାନ। ଗଲୁ ନାଇଁ, ଆମେ ଘରେ ହିଁ ଖାଏଲୁ ସମସ୍ତେ। ଆଉ ଖାନା ବାନା ଚାଲିଛେ ସମସ୍ତଙ୍କର୍ ଖା ପିଆ। ଆଉ ସୋ ଇଟା ଏମାନେ ଷ୍ଟେଜ୍ର ତଲେ ଖାନା ଖାଉଛନ୍। ସୋ ଇଟା ଥିଲା ଆଜିର ବ୍ଲଗ୍। ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ନାଇଁ ଭୁଲ।